ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। Welcome to Lipa Sambalpuri vlog. ପବିତ୍ର ରଥଯାତ୍ରାର ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା ଆପଣମାନଙ୍କୁ। ଆଉ ଯେନ୍ ମାନେ ମୋର୍ ଚ୍ୟାନେଲରେ ନୂଆ ଅଛନ୍, ବହୁତ ବହୁତ ସ୍ୱାଗତ କରୁଛେଁ। ତ ଫ୍ରେଣ୍ଡ ମାନେ, ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କର୍ମା, ଆଜିର ବ୍ଲଗଟା। ତ ଏଇଟା ମୁଇଁ ଆଜି ସୁଜି ପିଠା ବନଉଛେଁ। ମା ଘରେ କହିଲେ ଆଜକା ସୁଜି ପିଠା ଟିକେ ବନାବୁ ବୋଲି। ତ ଏଇଟା ମୁଇଁ କାଟୁଛେଁ, ଏଇଟା ପୁର ବନାବାର୍ ଲାଗି ନଡ଼ିଆ। ତ ପିସ୍ ପିସ୍ କରି କାଟି ଦଉଛେଁ ମୁଇଁ, ତାପରେ ଗ୍ରାଇଣ୍ଡିଙ୍ଗ କରିଦେବି ଆଉ ତାପରେ ବନାମା ଆମେ ସୁଜି ପିଠା। ତ ଏଇଟା ମୁଇଁ କାଟି ଦେଇଥିଲି ଆଉ ଏଇଟା ଗ୍ରାଇଣ୍ଡିଙ୍ଗ କରିଦେବି ବୋଲି ଭାବଲି। ନଡ଼ିଆ କୋରା ନି ଥାଇ ମୋର୍ନେ, ତ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେସି ଆଉ ଏନ୍ତା ପୁର ବନାସି। ତ ଦେଖୁନ୍, ଏଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଲି। ତାରପରେ ମୁଇଁ ଏଟା ସୁଜିକେ ନାପିଦେଲି କେତେ ଅଛେ ବୋଲି, ମାନେ ଏଇଟା ଅଧା କେଜି ସୁଜି ଥିଲା। ଆଉ ଏଇଟା ମୁଇଁ ଗୁଟେ ଗିନାରେ ନାପିଦେବି, ସେ ଅନୁସାରେ ମୁଇଁ ପାଏନ୍ ନେବି। ଏଟା ମୋର୍ ସୁଜିଟା ହେଲା 1.5 ଗିନା। ଦେଖୁନ୍। ଆଉ କଢ଼େଇରେ ମୁଇଁ ପାଏନ୍ ନେବି, 1.5 ଗିନା ସୁଜି ହେଲା ବେଲେ, ତାର୍ ଡବଲ୍ ନେବି ମୁଇଁ ପାଏନ୍, 3 ଗିନା ନେଇଛେଁ। ତାପରେ ପାଏନ୍ଟା ମୁଇଁ ସିଆଡ଼େ ବସେଇଦେଲି, ଆଉ ଇଆଡ଼େ କିନି ଏଟା ସେ ପୁର୍‌କେ ମୁଇଁ ଭାଜବାର୍ ଲାଗି ଏଟା କଢ଼େଇ ବସାଲି, ଆଉ ଏଟା ନଡ଼ିଆକେ ମୁଇଁ ଭାଜିଦେବି ପୁର ବନାବାର୍ ଲାଗି। ମୁଇଁ ଦେଇଦେଲି ଟିକେ ପାନି, ଅଧା ଗିନା। ତାପରେ ପୁରା ଚିନିଟା ମେଲ୍ଟ ହେବା ଯାକର୍ ମୁଇଁ ଇଟା ମାନେ ଭାଜଲି କହ ତ ନଡ଼ିଆଟା। ତାପରେ ଇଟା ମେଲ୍ଟ ହେଇଗଲା ପରେ ମୁଇଁ ଉତରେଇ ଦେଲି। ଥଣ୍ଡା ହେବା ବୋଲି। ଆଉ ଇଟା ମୁଇଁ ଲବଙ୍ଗ ଟିକେ, ମାନେ ପିଠାର ଫ୍ଲେଭରଟା ଭଲ୍ ଆଏବା ବୋଲି ଲବଙ୍ଗ ଆଉ ଇଲାଚିକେ ଇଟା ମୁଇଁ କୁଟିଦେଲି। ଆଉ ଇଟା ପାଏନ୍ ଗରମ ଯେନ୍ କରିଥିଲି, ସେଥି ମିଶେଇଦେଲି। ତାପରେ ପାଏନ୍ ଥି ମୁଇଁ ଇଟା ଚିନି ଦେଇଦେଲି ଅଧା ଗିନା, ବଡ୍ ଗିନାରେ। ଆଉ ସ୍ୱାଦ ଅନୁସାର ନୁନ୍ ଟିକେ ଦେଇଦେଲି। ତାପରେ ଇଟା ଦେଖୁନ୍, ମୁଇଁ ଆସ୍ତେ ଆସ୍ତେ ଢାଲୁଛେଁ ସୁଜିକେ ଆଉ ଘାଣ୍ଟୁଛେଁ। ଏନ୍ତା ଘାଣ୍ଟୁଥିବ, ଢାଲୁଥିବ ହେଲେ ଯେ ଠିକ୍ ହେସି, ନାଇଁ ହେଲେ କିନି ଗୁଣା ରହିଯିସି, ମାନେ ଭେଲା ଭେଲା ରହିଯିସି ସୁଜିଟା। ତ ଇଟା ମୁଇଁ ଘାଣ୍ଟି ଦଉଛେଁ। ଆଉ ସୁଜି ଆଉ ପାଏନ୍ର ପରିମାଣଟା ଯଦି ଠିକ୍ ଥିବା ହେଲେ ନା, ମାନେ ଜନ୍ତୁଣିଟା ଠିକ୍ ହେସି, ଜତନିଟା। ତ ଇଟା ମୁଇଁ ଇଟା ଘାଣ୍ଟି ଦଉଛେଁ। ଦେଖୁନ୍, ମୋର୍ ସୁଜିଟା ଇଟା ହେଇଗଲାନ ପାକ୍। କେତେ ମସ୍ତ ହେଇଛେ ଦେଖୁନ୍। ଆଉ ଇଟା ଜନ୍ତନିଟା ଘାଣ୍ଟଲା ବେଲେ କିନି, ମାନେ ଗ୍ୟାସ୍‌ର ଫ୍ଲେମ୍‌ଟା ମୁଇଁ କମ୍ କରିଦେଇଥିଲି, ଲୋ କରିଦେଇଥିଲି। ତାରପରେ ଇଟା ମୁଇଁ ଜତନିକେ ମାନେ ଚିଟକିବାର୍ ଲାଗି ଇଟା ମୁଇଁ ତସଲା ଗୁଟେ ଥି ତେଲ୍ ଟିକେ ଦେଇଦେଲି, ସୁଆଁରି ଦେଲି, ନି ଲଟକିବା ବୋଲି। ତାରପରେ ମୁଇଁ ଇଟା କାଢି ଦଉଛେଁ ଆଉ ତସଲାରେ ଦେଇ ଦଉଛେଁ ଥଣ୍ଡା ହେବା ବୋଲି। ତାପରେ ମୁଇଁ ଇଟାକେ ଚିଟକିବି। ତାପରେ ମୁଇଁ ପାଏନ୍ ଟିକେ ଆନଲି ଆଉ ଇଟାକେ ଚିଟକିଲି ପାଏନ୍ ହାତ୍ ହେଇ ହେଇ, ବହୁତ ଗରମ ଥିଲା ନା, ସେଥିର୍ଲାଗି। ଦେଖୁନ୍, ଇଟା ମୁଇଁ ପାଏନ୍ ହାତ୍ ହେଇ କରି ଇଟା ଚିଟକୁଛେଁ। ଏନ୍ତା ଟିକେ ଚିଟକି ଚୁଟକା ଦେବ ବେଲେ କିନି ମାନେ ପିଠାଟା ଭଲ୍ ହେସି, ମାନେ ଫୁଲସି। ତାରପରେ ମୁଇଁ ତେଲ୍ ଟିକେ ନେଇଗଲି, ତେଲ୍ ହାତ୍ ହେଇଗଲି ଆଉ ଇଟା ଲଡୁ ବନଉଛେଁ। ତାପରେ ଗିନା ବାଗିର୍ ମୁଇଁ କରିଦେଲି ଆଉ ସେଥି ମୁଇଁ ଇଟା ପୁର୍ ଟିକେ ଦେଇଦେଲି, ପୁର୍ ଚାମଚେ ଦେଇଦେଲି ଆଉ ଫେର୍ ଗୋଲ କରି କରି ମୁଇଁ ଇଟା ବନଉଛେଁ ପିଠା। ତ କାହା କାହାକେ ସୁଜି ପିଠା ଭଲ୍ ଲାଗ୍ସି ଯେ ମତେ କମେଣ୍ଟରେ ଜଣାବେ। ଦେଖୁନ୍, ଇଟା ମୁଇଁ ଏଟା ଟିକେ ସ୍ପିଡ କରିଦେଇଛେଁ ମୁଇଁ, ଭିଡିଓଟା ଲମ୍ବା ହେଇଯିବା ବୋଲି। ତ ଏନ୍ତା ଗୁଟେ ଗୁଟେ କରି ମୁଇଁ କରିଦେଲି। ତାପରେ ଟାଇମ୍ ହେଇଯିବା ବୋଲିକିନି ମୁଇଁ ନନୀ ଘରକେ ଡାକଲି, ବଡ ନନୀକେ, ତ ଆସଲେ ସେମାନେ ଆଉ କରି ଲାଗଲେ। ବେଲେ ଏନ୍ତା ପିଠା ବନେଇ ପକାଲୁ ଦୁହି ଜଣ ବେଲେ ଟିକେ ଜଲଦି ସରିଗଲା। ଏଟା ଆସଲେ ଆଉ ବନେଇ ଲାଗୁଛନ୍ ତାପନେ ବି। ତ ଏଇଟା ଦେଖୁନ୍, ଦୁହି ନନ୍ଦ ଭଉଜ ଆମେ ରେଡି କରିଦେଲୁ, ପୁରା ଥାଲେ ହେଇଗଲା ଅଧା କେଜି ସୁଜି ଥି। ତାପରେ ମୁଇଁ କଢ଼େଇ ବସାଲି ତେଲ୍ ଗରମ କରବାର୍ ଲାଗି, ଛାନବାର୍ ଲାଗି। ଏଟା ମୁଇଁ ରିଫାଇନ ତେଲ୍ ଦଉଛେଁ। ତାପରେ ମୁଇଁ ଗୁଟେ ଗୁଟେ କରି ଛାଡ଼ତେଲ୍ ଗଲି ପିଠା। ତାପରେ ଟିକେ ଲାଲିଆ ଲାଲିଆ ହେଲା ବେଲକେ କିନି ମୁଇଁ ପିଠାକେ ଉତରେଇ ଦେଲି ଘାଣ୍ଟି କରି। ଆଉ ମୋର୍ ପିଠାଟା ନା ଆଜ୍ ଟିକେ ମାନେ ଫାଟି ଫାଟି ଗଲା। କେଭେ ନି ଫାଟେ, ବାକି ଆଜ୍ ଭିଡିଓ ବନାବାର୍ ଦିନ ଥି ମୋର୍ ପିଠା ଟିକେ ଫାଟି ଯାଇଥିଲା ଲେହେଲେ। ସବୁବେଲେ ପିଠା ଭଲ୍ ହେସି ଆଉ ବ୍ରାଉନ ହିଁ ହେସି। ବାକି ଆଜ୍ କା ମୁଇଁ କିନି ମାନେ ନି ଗାଧିଥେଇ ନ କିନି ବୋଲେ ଲେଟ୍ ହେଇଯିବା ବୋଲି ଜଲଦି ଜଲଦି ଉତରେଇ ଦେଲି। କିନ୍ତୁ ପିଠାଟା ଭଲ୍ ହିଁ ବନିଥିଲା, ମାନେ ଖାଇବାର୍ ଲାଗି ସ୍ୱାଦିଷ୍ଟ ଲାଗୁଥିଲା। ଲାଷ୍ଟ ନେ ମୋର୍ ପିଠାଟା ଏନ୍ତା ବନଲା, ଦେଖୁନ୍। ଟିକେ ଫାଟି ଯାଇଥିଲା ପିଠାଟା, ଲେକିନ୍ ଭଲ୍ ଲାଗୁଥିଲା। ତାପରେ ଏଇଟା ମୁଇଁ ପିଠା ପୁଠି ବନେଇ ସାଇଲି ଆଉ ଗାଧି ଗୁଧା କରି ଆସଲି। ମାନେ ପିଠା ବନେଇ ସାରବାର୍ କେ ମୋର୍ ପୁରା 10 ବଜିଗଲା। ଆଉ ଏଇଟା ମୁଇଁ ବାବୁକେ ଡାକୁଥିଲି, ଆ ସାର୍ଟ ପ୍ୟାଣ୍ଟ ପିନ୍ଧବୁ ବୋଲି। ଦୁହି ମାଇ ଛୁଆ ଗାଧି ସାଇଲୁ ଆଉ। ବେଲେ ଏଇଟା ଆସଲା, ମୁଇଁ ମାଖି ମୁଖା ମାନେ ମେକଅପ୍ ଟିକେ ହଉଥିଲି ବେଲେ ସେ ବି ମାନେ ମାଖବି ଦିଅ କହେଲା, ଏଇଟା କ୍ରିମ ଟିକେ ମାଖୁଥିଲା। ଜଲିଗଲା। ନାଇଁ ମାଖନ୍ ଗୋ ବେଟା, ଛୁଆ ମାନେ ନି ମାଖନ୍, ଆଖି ନି ଲଗା। ଇଆଡ଼େ ଦେଖା। ଦେଖୁଁ। ହଁ, କୁରି ହେଇଯା ବେଟା, କୁରି ହେଇଯା। ମୋ ସୋନାଟା ଗୋ। ଆଜ୍ ମୁଡ୍ ରଚେଇ ଦେଇଛେଁ, ଚିଚି ନି ବାହାରେ। ଆଜ୍ ମୁଡ୍ ରଚେଇ ଦେଇଛେଁ, ଚିଚି ନି ବାହାରେ। ଚିଚି ନି ବାହାରେ ଗୋ ବେଟା। ତାରପରେ ଦୁହି ମାଇ ଛୁଆ ଗଲୁ ଆଉ ଇଟା ପୂଜା ପାଠ ଟିକେ କଲୁ। ଆଗରୁ ବାପା ଗାଧିଥିଲେ ସକାଲୁ ବେଲେ ପୂଜା କରି ସାରିଥିଲେ ନ। ମୁଇଁ ଦୀପ୍ ଟେ ଜାଲଲି ଆଉ ଇଟା ପୂଜା ଟିକେ କଲି, ମୁଡ଼ିଆ ଟେ ମାରଲି। ତାପରେ ମତେ ବାବୁ ଇଟା ଚନ୍ଦନ ମଖଉଛେ, ତାକେ ମୁଇଁ ମଖାଲି ବେଲେ। ତାପରେ ଆସଲୁ ଆଉ ଇଟା ମୁଇଁ ବାବୁ ଛୁଆକେ ପିଠା ଖାଇକେ ଦେଲି, ବନେଇଥିଲି ଯେ ସକାଲେ ସୁଜି ପିଠା, ବେଲେ ଇଟା ଖାଉଥିଲା। ତାରପରେ ମୁଇଁ ଫେର୍ ଗୁଟେ ଖାଇ ଦେଇଥିଲି। ପିଠାଟା ଭଲ୍ ବନିଥିଲା, ବାକି ଟିକେ ଫାଟି ଫାଟି ଯାଇଥିଲା ଯେ ମତେ ଟିକେ ଭଲ୍ ନାଇଁ ଲାଗଲା। ତାରପରେ ଆସିଗଲି ମୁଇଁ ରନ୍ଧା ଘରକେ ରାନ୍ଧବାର୍ ଲାଗି। ମା ଭାତ୍ ରାନ୍ଧି ଦେଇଥିଲେ ନ। ତାରପରେ ମୁଇଁ ଦାଏଲ୍ ରାନ୍ଧଲି। ଏଟା ଦାଏଲ୍ ବାହାର କରୁଥିଲି ମୁଇଁ ଧୁଇବାର୍ ଲାଗି। ଏଟା ମୁଇଁ ଦାଏଲ୍ ମୁଗ୍ ମୁସ୍ରି ଦୁହିଟା ମିକ୍ସ କରି କରି ରାନ୍ଧବି। ଏଟା ଧୁଇବାର୍ ଲାଗି ମୁଇଁ ପାଏନ୍ ବହୁରଉଛେଁ ଦେଖୁନ୍। ତାପରେ ମୁଇଁ ଧୁଇଦେଲି ଆଉ ଦାଏଲ୍‌କେ ଲଗେଇଦେଲି। ତାପରେ ଦାଏଲ୍ ଥି ଆଲୁ ଟିକେ ପକାବି ବଏଲି ଆଉ ଇଟା ଆଲୁ ଧୁଉଥିଲି ମୁଇଁ। ତାପରେ ଆଲୁକେ କାଟିଦେଲି ଆଉ ଦାଏଲ୍ ଥି ପକେଇଦେଲି। ଦେଖୁନ୍, ପକେଇଦେଲି। ତାପରେ ଟମାଟର ବି ମୁଇଁ ଗୁଟେ କାଟିକରି ଦାଏଲ୍ ଥି ଦେଇଦେବି। ତାପରେ କାଣା ଭାଜବି ବଏଲି ଆଉ ପୁଟଲ୍ ଥିଲା ଦେଖଲି, ପୁଟଲ୍ ଆଉ ଆଲୁ ଦୁଇଟା ମିକ୍ସ କରି କରି ଏଟା ମୁଇଁ କାଟୁଛେଁ ରାନ୍ଧବାର୍ ଲାଗି। ତାରପରେ ମୁଇଁ କଢ଼େଇ ବସାଲି ରାନ୍ଧବାର୍ ଲାଗି, ଆଉ ଇଟା ପୁଟଲ୍ ଆଉ ଆଲୁକେ ଭାଜବି। ଏଟା ଜିରା ଟିକେ ପକେଇଦେଲି ମୁଇଁ, ଆଉ ମିର୍ଚା ଦୁଇଟା ଖୁଣ୍ଟିଦେଲି ଆଉ ପକେଇଦେଲି। ଇଆଡ଼େ ମୁଇଁ ପୁଟଲ୍ ଭାଜୁଥିଲି, ସିଆଡ଼େ ମୋର୍ ଦାଏଲ୍ ହେଉଥିଲା। ତ ଦାଏଲ୍ ହେଇସାଇଲା ବେଲେ ମୁଇଁ ଦାଏଲ୍ ପରଝିବାର୍ ଲାଗି ରେଡି କରୁଥିଲି ଲେସୁନ୍, ମିର୍ଚା ଆଉ ପଞ୍ଚଫୁଟନ୍। ଆଉ ଭଜା ଥିନା ମୁଇଁ ମାନେ ଟିକେ ଲେଟ୍‌ରେ ଦେସି, ଲେଟ୍‌ରେ ମାନେ ଦୁଇଥର କେତେ ଭାଜି ସାରସି, ତାପରେ ନୁନ୍ ଆଉ ହଲ୍ଦିଟା ଦେସି, ହେଲେ ଯାଇ ମତେ ଭଲ୍ ଲାଗ୍ସି। କାଏଁଯେ ବେଲେ ଆଗରୁ ଦେଇଦେଲେ ଟିକେ ଲଟକିଲା ଲଟକିଲା ଲାଗ୍ସି ବେଲେ ମୁଇଁ ପଛେ ଦେସି ନୁନ୍ ଆଉ ହଲ୍ଦି। ଏଟା ଦେଖୁନ୍, ଦାଏଲ୍ ପରଝିବା ଲାଗି ମୁଇଁ ଡୁଆ ବସେଇଛେଁ। ସିଆଡ଼େ ମୋର୍ ଭଜା ହଉଥିଲା, ଭଜାକେ ବି ଥରେ ଥରେ ଘାଣ୍ଟି ଦଉଥିଲି, ନି ଲାଗ୍‌ବା ବୋଲି। ତାପରେ ଦାଏଲ୍ ରେଡି ହେଇଗଲା ଏଇଟା ମୋର୍, ବେଲେ ଏଇଟା ମୁଇଁ ପରଝି ଦଉଥିଲି। ଏଇଟା ବାବୁ ଛୁଆ ଶୋଇ ପଡ଼ିଥିଲା ନ, ଦେଖୁନ୍। ପୂଜା ପୂଜି କରି ସାଇଲି, ପିଠା ଖାଇଲା ଆଉ ଶୋଇବି ବୋଇଲା ବେଲେ ମୁଇଁ ଶୁଏଇ ଦେଇଥିଲି। ତାପରେ ଆସିଗଲି ମୁଇଁ ଭାତ୍ ବାଢ଼ବାର୍ ଲାଗି, ବାବୁକେ ଶୁଏଇ ଦେଇଥିଲି ଆଉ। ତୁନ୍ ତୁନା ହେଇଗଲା ବେଲେ ଟାଇମ୍ ବି ହେଇଯାଇଥିଲା ନ, 1 ବଜି ଯାଇଥିଲା ନ, ବେଲେ ଏଟା ମୁଇଁ ସବକର୍ ଲାଗି ଭାତ୍ ବାଢ଼ୁଥିଲି। ଏଟା ନନୀ ଆଉ ମା ନେଇ ଲାଗୁଥିଲେ, ସଭେ ଏକାସାରେ ଖାଇ ବସ୍ଲୁ ବେଲେ ଏଟା ନେଇ ଲାଗୁଥିଲେ। ଏଟା ମୋର୍ ଶାଶୁ ମା। मैं वाला फाटो फाटो ଦେଖ ରାଜ। ମାଉ, ମିଆଉ ମାନେ ଅଛନ୍ ଗୋ ବେଟା। ଆସ ଗେଞ୍ଜିଟାକେ। ହଁ, ଉପରେ ଥୋ, ପଛେ ପିନ୍ଧିବୁ। ଚલો ଦେଖେଇ ନିଅ, ଦେଖେଇ ନିଅ। ବର୍ଷା ହଉଛି। ବର୍ଷା ହେଇଗଲା ବେଲେ ତ ତମକେ ସହଜ ବନିଗଲା ଆଉ। ବର୍ଷା ହଉଛି, ବର୍ଷା ଆସିଗଲା, ଭିଜିବ। ବାବୁ, ପାପାକେ କହ ଦେଖେଇ ନେବେ ଯାତ୍ରା। ପାପାକେ କହ ଦେଖେଇ ନେବେ। ବର୍ଷା ହଉଛି ନା, ବର୍ଷା ହଉଛି। କହ ଯା, ଯା। ଖାଅ, ଖାଅ, ଖାଅ। ଭଲ ଲାଗୁଛି, ବାବା। ଝଙ୍କେଇ ରହିଲେ କରୁଛେ, ଏଟା କାଁ କରବ? 2 ବଜେ ଭଲ୍ କରୁଥିଲା, 2-3 ବଜେ। ଏଟା କିନି ନନୀ ଘରେ ମେହେନ୍ଦି ମାଖିଥିଲେ, ସାନ୍ ନନୀ, ବଡ ନନୀ ମଖେଇ ଦେଇଥିଲେ ବେଲେ ଆନ ଟିକେ ଦେଖମା ବୋଇଲି, ଆଉ ଏଟା ଦେଖଉଥିଲେ, ଦେଖ କେତେ ବଢିଆ ମଖେଇ ଦେଇଛନ୍ ଯେ। ତାପରେ ବାହାରକେ ଆସଲି, ବର୍ଷା ଛାଡଲା କେଁ ବୋଲି ଦେଖିଲି ଯେ ଏଟା ବର୍ଷା ଛାଡି ଯାଇଥିଲା ନ, ବାକି ଝିପିର୍ ଝିପିର୍ କରୁଥିଲା, ସବୁଆଡେ କାଦୁଅ କାଦୁଅ ହେଇଯାଇଥିଲା ଦେଖୁନ୍। ଟାଇମ୍ ହେଇଗଲାନ 6, ଆଉ ଦେଖି ଯିମୁ ବୋଲି ଭାବୁଥିଲୁ ଯାତ୍ରା, ବାକି ଯାଇ ନି ପାରଲୁ, ବର୍ଷା ହେଇଯାଉଛେ। ଆଉ ଭିଡ଼ିଓଟା ଯଦି ଆପଣମାନଙ୍କୁ ଆଜି ଭଲ ଲାଗଲା, ତାହେଲେ ଜରୁର ଗୋଟେ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବାର୍‌କେ ନି ଭୁଲବେ। ତ ରହୁଛେଁ, ଦେଖା ହେମା ନେକ୍ସଟ ଭିଡ଼ିଓରେ, ବ୍ଲଗ୍‌ରେ ଦେଖା ହେମା। ଟାଟା।